ସାରା ଓଡ଼ିଶାବାସୀଙ୍କୁ ମୋର ନମସ୍କାର। ମୁଁ ଗୋଟେ ଓଡ଼ିଆ ଘରର ପିଲା। ଇ ବାବା ବାବା, ଇଟା ସେ ସାହୁ ଭାଉଜ କେଁ ଯେ ଗା? ହଁ ତ, ଇଟା ସେ ସାହୁ ଭାଉଜ। ସାହୁ ଭେରାଇଟି ଷ୍ଟୋରରେ ଯେନ୍ ଭାଉଜର ଉଲ୍ଟା କରୁଥିଲା। ଇ ବା, ଇ ତ 3-4 ଦିନ ଆଗରୁ ପୁରା ସେ ଯାତ୍ରାରେ ପୁରା ଭାଇରାଲ ହେଇଯାଇଥିଲା। ଲୋକମାନେ କହୁଛନ୍ ପୁରା ସବୁ ଖୁଲି ଖୁଲା କରି ଦେଖେଇ ଦେଇଥିଲା। ତ ଇତାର କଥା ଟିକେ ଆମେ ଶୁନି ଦଉଛେ, ଇ କାଣା କହୁଛେ, ଆମକୁ କାଣା କହବାର୍ ଲାଗି ଓଡ଼ିଶାବାସୀକେ ଚାହୁଁଛେ, ଟିକେ ଶୁନି ଦଉଁ। ମୋ ପ୍ରଭୁ ଶ୍ରୀ ଜଗନ୍ନାଥ, ଆଜି ମୁଁ ଆସିଛି କିଛି କହିବା ପାଇଁ। 4.5 କୋଟି ଓଡ଼ିଆମାନଙ୍କୁ ମୋର ମୁଁ ସେଦିନର ଭୁଲ ପାଇଁ କ୍ଷମା ପ୍ରାର୍ଥନା ଚାହୁଁଛି। ସେଦିନର ସେ ମଞ୍ଚରେ ମୋର ଛୋଟ ଭୁଲ ପାଇଁ ଆଜି କି 4-5 ଦିନ ହବ ଯୋଉ ଫଟୋ ଆଣ୍ଡ ଭିଡିଓସ୍ ଭାଇରାଲ ହଉଛି, ସେଥିପାଇଁ ମୁଁ ସବୁ ମୋର ଦର୍ଶକମାନଙ୍କୁ ମୁଁ ହାତ ଯୋଡ଼ି କ୍ଷମା ଚାହୁଁଛି। ମୁଁ ଆପଣମାନଙ୍କ ପାଖକୁ ଯେମିତି ଯାଉଥିଲି, ଆଗକୁ ମଧ୍ୟ ସେମିତି ମୁଁ ଯିବି। ଆଗରୁ ଯେମିତି ପ୍ରୋଗ୍ରାମ କରୁଥିଲି, ଏବେ ମଧ୍ୟ ମୁଁ ସେମିତି ପ୍ରୋଗ୍ରାମ କରିବି। ଏମିତି ଭୁଲ ଆଉ ନେକ୍ସଟ ଟାଇମ୍ ହବନି। ଜୟ ଜଗନ୍ନାଥ, ନମସ୍କାର। ଆପଣମାନେ ଭାବୁଥିବେ, ଇ ତ ଭୁଲ ମାଗିଦେଲା, ତାର ପରେ ବି କାଁ ହେଲା ଯେ ଇ ପିଲାଟା ଭିଡିଓ ବନାଲା? ତ ହେଥିର୍ କଥାଟା ମୁଇଁ କହୁଛେ। ତ ଇତାର ପ୍ରୋଫାଇଲ ପହଲା ଦେଖିଦଉନ୍। ଇଟା ହେଲା ଇତାର ପ୍ରୋଫାଇଲ। ଆଉ ଯେନ୍ ଭୁଲ ମାଗିଥିଲା ଯେନ୍ ଭିଡିଓ ଇଟା ସାଇଡରେ ଯେନ୍ ବାହାରୁଛେ, ଇଟା ସେ ଭିଡିଓ। ଟିକେ ଦେଖିଦଉନ୍ ଯେ କେତେ ଭ୍ୟୁ ଅଛେ, 1.3 ମିଲିୟନ ଭ୍ୟୁ। ତାର ପରେ ବି 17-18ଟା ଭିଡିଓ ଛାଡ଼ି ସାରଲାନ, ଏନ୍ତା ଖରାପ ଖରାପ କପଡ଼ା ମାନେ ପିନ୍ଧିକିରି। ଦେଖି ପାରୁଥିବେ ଆପଣମାନେ କେନ୍ତା ଷ୍ଟାଇଲରେ ଭିଡିଓ ମାନେ ଛାଡୁଛେ। ଇଥିର୍ ଫଟୋରେ ଖାଲି ଶୋ ହଉଛେ, ମୁଇଁ ହେନ୍ତାଟା ଦେଖାବାର୍ ଲାଗି ନାଇଁ ଚାହବାର୍। ଆଉ ଯେନ୍ଟା ତାର ଭାଇରାଲ ହେଇଥିଲା ସେ ଭିଡିଓ ବି ମୁଇଁ ଦେଖିଥିଲି, କିନ୍ତୁ ସେଟା ମୁଇଁ ଦେଖାବାର୍ ଲାଗି ନାଇଁ ଚାହବାର୍। ମୁଇଁ ହେନ୍ତା ଜିନିଷ୍ ନାଇଁ ଦେଖେଁ। ଆର୍ ଇତାକେ ତାମାନେ ଇଥିର୍ ଲାଗି ରୋଷ୍ଟ କରୁଛନ୍। ଆଉ ରୋଷ୍ଟ କରସନ୍ ବି ଯେନ୍ ମାନେ କରସନ୍ ରୋଷ୍ଟ, ହୁଡ଼ି କୁଦି କରି ଯେନ୍ ରୋଷ୍ଟ କରସନ୍, ମୁଇଁ ହେନ୍ତା ନାଇଁ କରେ। ମୁଇଁ ପୁରା ଭଲ୍ ଭାଷାରେ ରୋଷ୍ଟ କରସି, ହେଲା। ତ ଇଟା ହେଥିର୍ ଲାଗି ମୁଇଁ ସେ ଭିଡିଓଟା ନାଇଁ ଦେଖାବାର୍ ଆପଣମାନଙ୍କୁ। ଆର୍ ଗୁଟେ କଥା, ଦେଖୁନ୍, ଇତାର ଫଟୋ ଦେଖିଦଉନ୍, ମାନେ ଯେନ୍ କେତେଟା ଭିଡିଓ ଛାଡ଼ିଛେ, ଇଥି ଟିକେ ଟିକେ ଖରାପ ସିନ୍ ବାଗିର୍ ଦିଶୁଛେ, କିନ୍ତୁ ମୁଇଁ ତାର ଆଇଡିକେ ଯାଇକରି ନାଇଁ ଦେଖାବାର୍ ଆପଣମାନଙ୍କୁ। ତ ଇତାର ଆଇଡି ଯେନ୍ ମାନେ ଦେଖିଛନ୍, ସେମାନେ ଜାନିଥିବେ ଯେ ତାର ପରେ ବି କେନ୍ତା ଭିଡିଓ ମାନେ ବନେଇଛେ। ତ ମତେ ଇଥିର୍ ଲାଗି ରାଗ ଲାଗଲା। ତ ପହଲା ତ ସେ ଭୁଲ କଲା, ପୁରା ସବୁ କ୍ଲିୟରଲି ପୁରା ଭୁଲ କଲା। ତାର ପରେ ଫେର୍ ଓଡ଼ିଶାବାସୀକେ ଭୁଲ ମାଗଲା। ତାର ପରେ ବି ତାର ଇନଷ୍ଟାଗ୍ରାମ ଆଇଡିରେ 17-18ଟା ଭିଡିଓ ଛାଡ଼ି ସାରଲାନ। ପୁରା ଯେନ୍ ଗୁଟକ ତ ଭାଇରାଲ ହେଇଥିଲା, ସେଟା ପୁରା ଖରାପ ଭିଡିଓ ଥିଲା। ଇଟା ଟିକେ ଟିକେ କମ୍ ଖରାପ ଅଛେ, ଲେକିନ୍ ବି ତ ହେନ୍ତା ଭିଡିଓ ନାଇଁ ଛାଡ଼ବାର କଥା। ଯେନ୍ ମାନେ ଇତାର ଆଇଡିକେ ଯାଇକରି ଦେଖିଦେବେ ନା, ଆପଣ ମାନେ ଜାନିଯିବେ। ସେ ଯାତ୍ରା ଷ୍ଟେଜର ଭିଡିଓ ଅଛେ, ନର୍ମାଲ ଭିଡିଓ ବନେଇକରି, ରିଲ୍ ଯେନ୍ ବନେଇକରି ଛାଡ଼ିଛେ, ପୁରା କେଚଡ଼ା ହିସାବେ। ଆର୍ ଇ ନିଜକେ ନିଜେ ଭୁଲ ମାଗି ଦଉଛେ ଓଡ଼ିଶାବାସୀକେ। ଆର୍ ମୁଇଁ ଆଗରୁ ଯେନ୍ତା ଥିଲି, ହେନ୍ତା ହିସାବେ ଭିଡିଓ ଆନମି ବୋଲୁଛେ। ତ ତୁଇ ତ ରେ ମା ଆଗରୁ ନି ଖରାପ ଭିଡିଓ ମାନେ ଛାଡୁଛୁ। ତତେ ସୋଚ, ସାହୁ ବାବୁ ତାକର ଟିମ୍ରୁ ନାଇଁ ଖେଦି ରେ ମା, ତୋର ଇ ପରକୁତି ଲାଗି ଖେଦିଛେ, ଜନା ପଡୁଛେ। ତ ଇ ଯେନ୍ କହେଲା, ଆଗକେ ମୁଇଁ ଏନ୍ତା ଭିଡିଓ ଆର୍ ନାଇଁ ଆନେ, ଭଲ୍ ଭିଡିଓ ଯେନ୍ ଆନମି ବଏଲା, ହେ ଜିନିଷ୍ ଲାଗି ମୁଇଁ ଭିଡିଓ ବନାଲି। କାଁ ହେଲା ଯେ କି ତାର୍ ପରେ ବି 15-17ଟା ଭିଡିଓ ଏନ୍ତାଟା ଇ ଛାଡ଼ି ସାରଲାନ। ତ ତୁଇ କାଁ ହେଲା ଯେ ମିଛ୍ ମିଛ୍ରେ ଭୁଲ ମାଗୁଛୁ ଆର୍ ଫେର୍ ହେନ୍ତା ଭିଡିଓ ଛାଡୁଛୁ, କହ ତ? ଏନ୍ତା ଭିଡିଓ ମାନେ ସଭେ ବନ୍ଦ କର। ଏନ୍ତା କେଚଡ଼ା ଭିଡିଓ ଯେତେ ବି ଅଛନ୍, ଏନ୍ତା ବନ୍ଦ କର। ଆର୍ ଇତାକର ଭିଡିଓ ମାନକୁ ଆମେ ଦେଖବାର୍ ଲୋକମାନେ କେତେବେଲେ ବି ସେୟାର ନାଇଁ କର, ଇମାନେ ଆଗକେ ଏନ୍ତା ଭିଡିଓ ନାଇଁ ବନନ୍। ଆର୍ ଯେନ୍ ଜାଗାରେ ବି ଯାତ୍ରା ହଉଛି ଆର୍ ଏନ୍ତା ଭୁଲ କାମ କରୁଛନ୍, ତ ସେନ ଯଦି କମେଟି ବାଲେ କିଛି ଆକ୍ସନ୍ ନଉନ୍, ଆର୍ ଯଦି କମେଟି ବାଲେ ଜାନିକିରି ଥାଇକିରି ମଜା ମସ୍ତିରେ ଏନ୍ତାଟା କର ବୋଲି ଯଦି କହୁଛନ୍, ଯେନ ଯାତ୍ରା ହଉଛେ, ଯେନ ଅପେରା ହଉଛେ, ଯେନ ନାଟକ ହଉଛେ, ସେନକେ ଦେଖିଗଲା ଲୋକ ପବ୍ଲିକ ମାନେ ସେ କମେଟି ବାଲକୁ ପିଟୁନ୍, ତେନେ ଯାଇ ଜିନିଷଟା ସୁଧରି ପାରବା। ତ ଚାଲୁନ୍, ଫେର୍ ଗୁଟେ ଭିଡିଓରେ ଭେଟ ଘାଟ ହେମା। ଯଦି ଭିଡିଓ ଭଲ୍ ଲାଗଲା, ଲାଇକ୍ କରିଦଉନ୍, ସେୟାର କରିଦଉନ୍, ଆର୍ ଚ୍ୟାନେଲକେ ପହଲା କରି ଆଇଛନ୍ ସବସ୍କ୍ରାଇବ କରିଦଉନ୍। ଜୁହାର, ଜୟ ମା ସମଲେଇ।